ନୂଆପଡ଼ା ଜିଲ୍ଲା ସଦର ମହକୁମା ଠାନୁ ମାତ୍ର 2 କିଲୋମିଟର ଦୂରନେ ଅଛେ ସିଲଦା ଗାଁ। ଗାଁ ମଝିନେ ଯାଉଥିବା ଦୁଇ ରାସ୍ତା କଡ଼େ ଗଲା କିଛି ବରଷ ହେଲା ବସୁଛେ ତାଲସଜର ପସରା। ସେ ରାସ୍ତା ଦେଇକିନା ଯାଉଥିବା ଲୋକମାନେ ବି ତାଲସଜର ବନେ ମଜା ଉଠଉଛନ୍। ନିଜେ ଖାଇବାର ସାଙ୍ଗେ ନିଜର ପରିବାର ଲାଗି ବି ନେଉଛନ୍। ବରଷକେ ଥରେ ତାଲସଜ ମିଲବାର ଲାଗି ଇନ ବହୁତଟେ ଭିଡ଼ ହେବାରଟା ବି ଦେଖବାକେ ମିଲୁଛେ। ତାର ସାଙ୍ଗେ ତାଲ ପ୍ରାକୃତିକ ଫଲ ହେଇଥିବା ଲାଗି ଲୁକେ ଖାଇବାକେ ବି ବହୁତ ପସନ୍ଦ କରୁଛନ୍। ଡହ ଡହ ଖରାଥି ତାଲସଜର ମିଶ୍ରଣକେ କେନ୍ତା ଦେଖସନ୍ ପଚରାଲେ, ଖରା ଦିନେ ତାଲ ଖାଇଲେ ପେଟ୍ ଥଣ୍ଡା ରଖବାର ସାଙ୍ଗେ ପେଟ୍ ସଫା ବି ହେସି କହେସନ୍ ବାଟେ ଯାଉଥିବା ଲୁକ୍। ମୁଇଁ ପ୍ରତ୍ୟେକ ବର୍ଷ ସାର୍ ଇ ଆଡ଼େ ଇ ଖାଲି ତାଲ ଇ ପାଖେ ବସୁଛେ, ତ ଖାଇବାର୍ ଲାଗି ମୁଇଁ ଏସି। ଇନୁ ମୋର୍ ହାତୀସରା ହଉଛେ କରିବ୍ 30 କିଲୋମିଟର ଅଛେ। ଇ ତାଲର ଟେଷ୍ଟି ଯେନ୍ ମିଲିଛେ ମତେ ଖରା ମାସର୍ ଲାଗି, ତ ହିନୁ ଖାଇବାର୍ ଲାଗି ହେତ୍କି ଦୂରରୁ ମୋର୍ ଛୁଆ ପିଲାକେ ଧରିକରି ଆଇସି ଆର୍ ଖାଇସୁଁ। ଆମେ ତିନ୍ ବାପ ଆଇସୁଁ ଆର୍ ଖାଇସୁଁ ଇ ପାଖେ। ଆଉ ଇ ଜିନିଷ୍ ଗୁଟେ ଏନ୍ତା ଜିନିଷ୍ ଏ ଯେ ଖାଇଲେ ଶରୀର୍ ପେଟ୍ ଥଣ୍ଡା ବି ରହୁଛେ, ଆଉ ଖାଇବାର୍ ଲାଗି ବି ଭଲ୍ ଲାଗୁଛେ। ଇଟା ସବୁଦିନ ଆମେ ଯିବାର ଆସବା କରୁଛୁଁ ନୂଆପଡ଼ାରୁ ଖଡ଼ିଆ ରୋଡ଼। ଇ ମାନେ ଗୋଟେ ବର୍ଷ ହେଲାନ ଇନେ ବସୁଛନ୍ ଆଉ ତାଲ୍ ବିକୁଛନ୍। ଇ ତାଲ୍ ବର୍ଷ ଥରେ ମିଲସି ଆଉ ଖାଇଲେ ବହୁତ ଟେଷ୍ଟି ଏ, ପେଟ୍ ଥଣ୍ଡା କରସି, ସବୁଥିର ଭଲ୍ ଏ ନା। ଇଟା ଇ ମାନଙ୍କର ରୋଜଗାର ବି ହେସି ଆଉ ଇ ଥରନ ଭଲ୍ କରି ଚାଲୁଛନ୍ ଏଟା। ସିଲଦା ଠାନେ ଅଛେ କୋଭିଡ ହସ୍ପିଟାଲ। ଲୁକ୍‌ମାନେ ସେ ରାସ୍ତାଥି ଗଲା ବେଲକେ ନିଜେ ଖାଇବାର ସାଙ୍ଗେ ହସ୍ପିଟାଲନେ ଥିବା ନିଜର ଲୁକ୍ ବାକ୍ ମାନଙ୍କର ଲାଗି ବି ନେଉଛନ୍। ଇଆଡ଼େ ଯେ ମହାମାରୀ କୋରୋନାର ଲାଗି ଲକଡାଉନ ହେଇଛେ, ଏଥିର୍ ଲାଗି ଲୁକ୍‌ମାନେ ବି ବେଶୀ ଯିବାର ଆଇବାର ନାଇଁ କରବାର୍। ଗଲା ବରଷ ଇ ସମୟନେ ତାଲ ବିକିକିନା ଭଲ୍ ଦୁଇ ପଇସା ପାଇଥିନୁ, କିନ୍ତୁ ଇ ବରଷ କୋରୋନା ଲାଗି ରୋଜଗାର ଟିକେ ନାଇଁ ହେଉଥିବାର କହିଛନ୍ ବ୍ୟବସାୟୀ। ଆଇବାର ଦିନକେ ଯଦି ଠିକ୍ ସମୟନେ ଲକଡାଉନ ଖୁଲିଯିବା ତ ଭଲ୍ ଦୁଇ ପଇସା ରୋଜଗାର ହେବା ବୋଲିକିନା ଆଶା ବାନ୍ଧିଛନ୍ ସିଲଦା ଗାଁର ବ୍ୟବସାୟୀମାନେ। ମୁଁ ଯାଉଥିଲି ନୂଆପଡ଼ାରୁ ଖଡ଼ିଆ ରୋଡ଼, ଆଉ ଦେଖିଲି ରାସ୍ତାରେ ଏଇଟା ହେଉଛି ତାଳ ସଜ। ମୁଁ ଯେବେ ବି ଏଇଠୁ କ୍ରସ୍ କରେ, ଏଇଟା ମୁଁ ଦେଖିଲେ ବହୁତ ଖୁସି ଲାଗେ, କାହିଁକିନା ଏଇଟା ବହୁତ ଅର୍ଗାନିକ୍ ଜିନିଷଟା, ଆଉ ଖାଇଲେ ଆପଣଙ୍କୁ ଏତେ ସନ୍ତୁଷ୍ଟି ଲାଗିବ। ଏଇଟା ଆପଣ ଦେଖିଲେ ବହୁତ ପେଟକୁ ଥଣ୍ଡା ରଖେ, ଆଉ ଖରାଦିନେ ଖାଇଲେ ଆପଣଙ୍କର ବହୁତ ଭଲ ରହେ। 2-3 साल हो रहा है यहाँ पर बिक्री हो रहा है, बने हैं। यहाँ पर 20 रुपया, 30 रुपया, 10 रुपया ऐसा देख देख के दे देते हैं। हाँ, यहीं पर आते हैं लोग, क्योंकि रोड है यहाँ पर और सामने में यहाँ पर कोरोना वाला जो भी हॉस्पिटल है, वहाँ पर जाते हैं, वो भी ले जाते हैं। ବରଷକେ ଥରେ ମିଲୁଥିବାର ଇ ତାଲ୍ ସଜ୍ ଖାଇବାର ମଜା ହିଁ ଅଲଗା। ଖରା ଦିନେ ତାତିନୁ ବଚବାର୍ ଲାଗି ଲୋକମାନେ ତାଲ୍ ସଜ୍ ଖାଇଥିସନ୍। ଇଟା ଦିହି ଲାଗି ବହୁତ ଭଲ୍ ହେଇଥିବାର ବେଲକେ ଦିହି ସାଙ୍ଗେ ମନକେ ବି ଥଣ୍ଡା ରଖସି। ନୂଆପଡ଼ାନୁ ଯୁଧିଷ୍ଠିର ପଟେଲଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।